Hello friend, welcome to my vlog. ଆପଣମାନଙ୍କୁ ଫେର୍ ଗୁଟେ ନୂଆ ଭ୍ଲଗ୍‌ରେ ସ୍ୱାଗତ ଅଛେ ଫ୍ରେଣ୍ଡ। ତ ଆଶା କରୁଛେ ଫ୍ରେଣ୍ଡ କି ଆପଣମାନେ ସମସ୍ତେ ଭଲରେ ଥିବେ ଆଉ ଆମେ ବି ସମସ୍ତେ ଭଲରେ ଅଛୁ। ତ ଆସୁନ୍ ଫ୍ରେଣ୍ଡ, ଆଜି ଆମର୍ ଗାଁ ଟିକେ ବୁଲମା। ଦେଖୁନ୍, ସାଇକେଲରେ ଆଜି ସାଇକେଲିଂ କର୍ମା। ଆଉ ଆପଣଙ୍କୁ ମୁଇଁ ବ୍ୟାକ୍ କ୍ୟାମେରାରେ ଦେଖଉଛେଁ। ଯଦି ଭଲ୍ ଲାଗ୍ବା ଲାଇକ୍‌ଟେ କରବେ, ଚ୍ୟାନେଲ୍‌କେ ପହଲା ଥିବେ ବେଲେ ସବସ୍କ୍ରାଇବ୍ କରବାଟା ବିଲକୁଲ ନାଇଁ ଭୁଲବେ। ଆଗକେ ଆଉ ଭଲ୍ ଭଲ୍ ଭିଡ଼ିଓ ଆପଣମାନଙ୍କର ଲାଗି ନେଇକରି ଆସ୍ମା। ତ ଆସୁନ୍, ଆପଣଙ୍କୁ ମୁଇଁ ଆମର୍ ଗାଁର ଭିଡ଼ିଓ ଦେଖଉଛେଁ। ତ ଦେଖୁନ୍ ଫ୍ରେଣ୍ଡ, ଇଟା ଷ୍ଟାର୍ଟ ହେଇଗଲା ଆମର୍ କଲ୍ୟାଣ ମଣ୍ଡପରୁ। ଗାଁର ଦୁଇ ସାଇଡ଼୍ ଦେଖୁନ୍, ଗଛ୍ ମାନେ, ଲଟା ମାନେ କେତେ ସୁନ୍ଦର ଦିଶୁଛେ। ଆଉ ନୂଆ ନୂଆ ଲଟା ମାନେ ପାଲିଛେ ଯେ ଦେଖବାର୍ ଲାଗି ବି ଭଲ୍ ଲାଗୁଛେ ଭିଉ। ଆଉ ବର୍ଷା ମାସ୍ ତ ହେନ୍ତେ ବି ଯାହିଁ ଦେଖବ ଭୁରାଟେ ପଡ଼ଲେ କି ଲଟା ପାଲିସି, ଆଉ ଲଟା ପାଲିଲେ ହିଁ ସବୁଆଡ଼େ ସୁନ୍ଦର ଦିଶସି ଦେଖବାର୍ ଲାଗି। ତ ଆସୁନ୍, ଗାଁ ଭିତରକେ ଯାଇକରି ଦେଖମା। ଆଉ ସିଧା ଦେଖୁନ୍, ଗୁଟେ ଟ୍ରକ୍‌ଟେ ବାଟେ ବାଟେ ଅଛେ, ଆଉ ସେ ଟ୍ରକ୍‌ଟା ବୁଡ଼ି ଯାଇଛେ, ବ୍ୟାକ୍ କରୁଥିଲା ଆଉ ବୁଡ଼ି ଯାଇଛେ ଡ୍ରେନ୍ ଥୁ। ତ ଆସୁନ୍, ଇଟା ହଉଛେ ଆମର୍ ଗାଁକେ ରାସ୍ତା। ଆଉ ଇଟା ଦେଖମା, ଆସୁନ୍, ଗାଁ ଭିତର ଆଡ଼େ ଯିମା। ଇଟା ଆମର୍ ବସ୍ତି ଭିତରେ, ଗାଁ ଭିତର। ତ ଫ୍ରେଣ୍ଡ, ଏ ଦେଖୁନ୍ ଆମର୍ ଗାଁର ଦୃଶ୍ୟ କେନ୍ତା ଦିଶୁଛେ। ଆଉ ମେନ୍ କଥା ହେଲା ଯେ ଇଟା ହଉଛେ ବର୍ଷା ଦିନ, ଆଉ ବର୍ଷା ଦିନେ ତ ରୋଡ଼ ରାସ୍ତା ଅବସ୍ଥା କାଣା ହେସି ଆପଣମାନେ ଜାଣିଥିବେ। ଆଉ ଏଟା ଆମର୍ ଗାଁ ଭିତର ରାସ୍ତା ଏ, ଆଉ ଗାଁ ଭିତରରେ ବର୍ଷାର୍ ଲାଗି ପୁରା ଇଟା ଆମର୍ ଉପର ପୁରା ଏ, ବର୍ଷାର୍ ଲାଗି ପୁରା କେଚଡ଼ା ହେଇଯାଇଛେ, ଯେନ୍ଥିର୍ ଲାଗି ଚାଲବ ବେଲେ ଦେଖଲେ ଜାନି ପାରୁଥିବ କେନ୍ତା ଦିଶୁଛେ ଦେଖୁନ୍। ଆଉ ଇଟା ହଉଛେ ଉପର ପୁରା କ୍ଲବ୍, ଆଉ ଇଟା ଗାଁ ଭିତର, ଆମର୍ ଗାଁର ବସ୍ତି ଭିତର। ତ ଆସୁନ୍ ଫ୍ରେଣ୍ଡ, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍ ଆଉ ଦେଖୁନ୍, ଭଲ୍ ଲାଗ୍ବା। ଆଉ ଆମର୍ ଗାଁ ହଉଛେ ବଡ଼ଟେ ଗାଁ, ଆଉ ଆମର୍ ଇ ଗାଁରେ ସବୁ ଚାଷୀ ରହେସନ୍, ଆଉ ବହୁତ କମ୍ ପରିମାଣରେ ଗରିବ୍ ଫ୍ୟାମିଲି ଅଛନ୍। ଆଉ ଇଟା ହଉଛେ ଗାଁ ଭିତର ରାସ୍ତା। ଦେଖୁନ୍, ପାଏନ୍ ବର୍ଷାର ଲାଗି ପାଏନ୍ ମାନେ ଠାନ୍ ଠାନ୍ ରହିଯାଇଛେ। ପୁରା ବାହାଲ୍ ଭିତର ବାଗିର୍ ଦିଶୁଛେ ରାସ୍ତା। କାଏଁଥିର୍ ଲାଗି ବେଲେ ସବୁଆଡ଼ର ପାଏନ୍ ଗାଁ ଭିତରର୍ ମେନ୍ ରାସ୍ତାରେ ଯାଏସି। ଇଟା ହଉଛେ ମେନ୍ ରାସ୍ତା। ଦେଖୁଥିବେ କେନ୍ତା ଦିଶୁଛେ ଯେ। ତ ଫ୍ରେଣ୍ଡ, ଇଟା ହଉଛେ ମାଉସୀ ଗୁଡ଼ିକେ ଆମେ ପଲେଇ ଆସ୍ଲୁ। ଇହାଦେ ରାଇଟ୍ ସାଇଡ଼୍ ଯିମା, ରାଇଟ୍ ସାଇଡ଼୍ ଆଡ଼କେ। ରାଇଟ୍ ସାଇଡ଼୍ ଆଡ଼କେ ଗଲେ ସ୍କୁଲ ବାଟୁ କରି ଯିମା, ଆମର୍ ଗାଁ ସ୍କୁଲ ବାଟୁ। ଆଉ ଇଟା ଦେଖୁନ୍, ଗାଡ଼ି ମଟର ମାନେ ସାଇଡ଼୍ ସାଇଡ଼୍‌କେ ଅଛେ। ବେଶୀ କରି ଚାଷୀ ଅଛନ୍ ଆମର୍ ଗାଁରେ। ଆଉ ଚାଷୀ ଯେନ ବି ରହେସନ୍, ସବୁ ଜିନିଷ୍ ତାକର୍ ସଫା ସୁତରା ରହେସି। ଏଇଟା ଦେଖୁନ୍, ଆମର୍ ଗାଁର ସ୍କୁଲ, ଏ ସ୍କୁଲ ଅଛେ ରାଇଟ୍ ସାଇଡ଼୍। ଆଉ ଇ ତରେ ତରେ ଯିମା ଆସୁନ୍। ଆରେ ଫାଲୁ କିନ୍ଦ୍ରି କରି ଯିମା ସ୍କୁଲର ପଛଆଡ଼ୁ। ଇନୁ ଅଛେ ସ୍କୁଲ ମାଟ୍ରିକ୍ କ୍ଲାସ୍ ତକ୍। ଆଉ ଏଇଟା ତାର୍ ପଛ୍ ସାଇଡ଼୍‌ର ରାସ୍ତା ଏ। ଆଉ ବର୍ଷାର ଲାଗି କେନ୍ତା ଦିଶୁଛେ ଦେଖୁନ୍, ବାଉଣ୍ଡ୍ରି ସବୁ କମ୍ପୁ ବସି ଯାଇଛେ। ଆଉ ଏଟା ପଛ୍ ଫାଲର୍ ରାସ୍ତା, ଇଆଡ଼େ ବି ଲଟା ମାନେ ପାଲିଛେ ଦୁଇ ସାଇଡ଼୍, ଦେଖବାର୍ ଲାଗି ଗୁଟେ ଭଲ୍ ଲାଗ୍ସି। ଆପଣମାନଙ୍କୁ କେନ୍ତା ଲାଗ୍ସି ଯେ କମେଣ୍ଟରେ ଜରୁର ବତାବେ। ଆଉ ଆଗକେ ଭଲ୍ ଭଲ୍ ଭିଡ଼ିଓ ଆପଣମାନଙ୍କର ଲାଗି ଆନମା। ଯଦି ଭଲ୍ ଲାଗ୍ବା ବେଲେ ଲାଇକ୍‌ଟେ କରବେ। ତ ଫ୍ରେଣ୍ଡ, ଇଟା ଆମେ ସାଇକେଲରେ ଯାଉଛୁଁ। ବାଇକ୍‌ରେ ଯିବାର ଥିଲା, ବାଇକ୍ ଥାଉ ନାଇଁ ନିଅ ବୋଇଲୁ, ବର୍ଷାରେ ବହୁତ ହେଇଛେ, ବୋଇଲେ ସେଥିର୍ଲାଗି ସାଇକେଲରେ ଗଲେ ଭଲ୍ ହେବା ବୋଲି ମୋର୍ ଭାବନା। ହେଥିର୍ଲାଗି ସାଇକେଲ ବାହାର କରିକିରି ଆସ୍ଲି, ଆଉ ସାଇକେଲ ଆନିକିରି ଆସ୍ଲୁ। ତ ଇଟା ହଉଛେ ଦେଖୁନ୍, ରାଇଟ୍ ସାଇଡ଼୍ ରହିଗଲା ମେଡିକାଲ। ହଁ, ହଁ। ଆଉ ଆଗକେ ଦେଖମା ଆସୁନ୍। ରୋଡ୍ ତରେ ତରେ ଲାଇନ୍ ଖମା ଅଛେ, ଦୁଇ ସାଇଡ଼୍ ଲଟା ଲାଗିଛେ, କେନ୍ତା ସୁନ୍ଦର ଦିଶୁଛେ ଦେଖବାର୍ ଲାଗି, ଆଉ ଭଲ୍ ଲାଗ୍ସି। ବଡ଼ଟେ ଗାଁ ଏ। ଆମର୍ ଗାଁ ପଞ୍ଚାୟତ ଅଛେ, ପଞ୍ଚାୟତ ହେଇଛେ। ପାଞ୍ଚ ଛଅ ଖଣ୍ଡ ଗାଁକେ ନେଇକରି ଆମର୍ ଗାଁ ପଞ୍ଚାୟତ ଏ। ତ ଆସୁନ୍, ପଞ୍ଚାୟତ ଆଡ଼େ ବି ଟିକେ ଯାଇକରି ଦେଖମା। ଇଟା ଡାଇରେକ୍ଟ ପଞ୍ଚାୟତକେ ରାସ୍ତା, ଆଉ ଫିଲ୍ଡକେ ବି ରାସ୍ତା ଅଛେ। ଆସୁନ୍, ଭିଡିଓକେ କଣ୍ଟିନ୍ୟୁ କରୁଥୁନ୍ ଫ୍ରେଣ୍ଡ। ସ୍କିପ୍ ନାଇଁ କରବେ, ଆଉ ଆମର୍ ଗାଁର ପଞ୍ଚାୟତ ଦେଖବେ। ଇଟା ଆମର୍ ଗାଁ ରୋଡ ରାସ୍ତା, ଆଉ ଇଆଡ଼େ ସାଇଡ୍‌କେ ପାଏନ୍ ଟାଙ୍କି ବି ଅଛେ, ଆଉ ଆମର୍ ପଡ଼ାକେ ବି ରାସ୍ତା ଅଛେ ଲେଫ୍ଟ ସାଇଡ୍। ଆଉ ଆମର୍ ପଡ଼ାର ଛକ୍ ଇଟା ଏ। ଆଉ ଆଗକେ ଯିମା ଆସୁନ୍, ହେନ ଗୁଟେ ରାଇଟ୍ ସାଇଡ୍ ଗୁଟେ ରାସ୍ତାଟେ ଅଛେ, ସିଆଡ଼କେ ଯେନ୍ ସେମାନେ ଗଲେ ସେ ଦାଦାଟେ, ସେଟା ହଉଛେ ସାହୁଟିକରା ରାସ୍ତା। ଆଉ ଇଆଡ଼େ ଦେଖୁନ୍, ଇଟା ଡେବ୍ରି ସାଇଡ୍ ମା କରମସାନୀଙ୍କର ମନ୍ଦିର୍ ଅଛେ। ଆଉ ପହିଲି ଆଡ଼େ ଗୁଟେ ଦୁକାନ ଅଛେ, ଆଉ ଲେଫ୍ଟ ସାଇଡ୍‌ରେ ଗୁଟେ ମାଂସ ଦୁକାନ ଅଛେ। ଇଟା ଦେଖୁନ୍, ବାଟେ ଠିଆ ହେଇଛନ୍ ପିଲାମାନେ। ଯଦି ଦେଖୁଛ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ, ଲାଇକ୍‌ଟେ କରବ, ଆଉ ସାଙ୍ଗମାନକୁ ଟିକେ ସେୟାର କରବ। ଆଉ ଆମେ ପାସ୍‌କେ ପଲେଇ ଆସିଲୁନ, ପଞ୍ଚାୟତ ପାସ୍‌କେ। ଆଉ ପଞ୍ଚାୟତ ପାସେ ଲାଗିକରି ଅଛେ ବସ୍ ଷ୍ଟପ୍। ଇହାଦେ 5 ଟଙ୍କିଆ ବସ୍ ଚଲୁଛେ। ଆଉ ଇ ସାଇଡ୍ ଦେଖମା ଆସୁନ୍। ଏ ଦେଖୁନ୍, ଇଟା ବସ୍ ଷ୍ଟପ୍ ଅଛେ। ଆଉ ଇଟା ବସ୍ ଷ୍ଟପ୍ ଲାଗିକରି ପଞ୍ଚାୟତ ଅଛେ। ଇଟା ହଉଛେ ପଞ୍ଚାୟତ ଆମର୍ ଗାଁ। ଆରୁ ପଞ୍ଚାୟତର ସାମନେ ଅଛେ ଫିଲ୍ଡ। ଦେଖୁନ୍, ଫିଲ୍ଡର ଭିଉ କେନ୍ତା ଲାଗୁଛେ ଦେଖବାର୍ ଲାଗି। ଇଟା ଡାଇରେକ୍ଟ ଇ ରାସ୍ତା ବରଗଡ଼ ଯାଇଛେ। ଇନୁ ବରଗଡ଼ ଆମର୍ ଗାଁରୁ 20 କିଲୋମିଟର। ଆଉ ଲେଫ୍ଟ ସାଇଡ୍ ଆଡ଼କେ ଦେଖବେ, ପଞ୍ଚାୟତ ଲାଗିକରି ଫେର୍ ବାବାଙ୍କର ମଠ ଅଛେ, ବ୍ରହ୍ମଚାରୀ ବାବା, ଆବାଲ୍ୟ ବ୍ରହ୍ମଚାରୀ ଯେନ୍ଟା କହୁଛୁ। ଆଉ ଇଟା ଦେଖୁନ୍, ବହିନି ଆଡ଼େ ଗୁଟେ ରାସ୍ତା ଅଛେ, କଞ୍ଚା ରାସ୍ତା, ଇଟା ଫିଲ୍ଡକେ ଯିବାର୍ ଲାଗି। ତ ଆସୁନ୍, ଫିଲ୍ଡ ଆଡ଼କେ ଯାଇକରି ଟିକେ ବି ଦେଖମା। ଆଉ ଇ ଜାଗାକେ ଫିଲ୍ଡକେ ଆସବାର୍ ଲାଗି ଭଲ୍ ଲାଗ୍ସି, ଭିଉ ବି ଭଲ୍ ଲାଗ୍ସି ଦେଖବାର୍। ଦେଖୁନ୍, ଇଟା ଫିଲ୍ଡର ରାସ୍ତା ଏ। ଇଟା ସାଇକେଲିଂରେ ଆମେ ବ୍ଲଗ୍ ବନଉଛୁଁ। ଆସୁନ୍, ଦେଖୁନ୍, ଫିଲ୍ଡକେ ଆମେ ପହଞ୍ଚି ଗଲୁ। ଆଉ ଆଗକେ ଯିମା ଆସୁନ୍, ଇଆଡ଼େ ଲେଫ୍ଟ ସାଇଡ୍ କଲଚୁଆଁଟେ ଅଛେ, ବୋରିଂ ଯେନ୍ଟା ବୋଲୁଛୁଁ, ପାତାଲ ବୋରିଂ। ଆଉ ଇଆଡ଼େ ଫିଲ୍ଡ ଅଛେ। ଇଟା ହଉଛେ ଫିଲ୍ଡ, ବଲ୍ ଫିଲ୍ଡ। ଆଶା କରୁଛେଁ ଫ୍ରେଣ୍ଡ କି ଆମର୍ ଭିଡିଓଟା ଆପଣମାନକୁ ଭଲ୍ ଲାଗିପାରେ, ଭଲ୍ ଲାଗିଥାଇପାରେ। ତାହେଲେ ପ୍ଲିଜ୍ ଲାଇକ୍ ଟେ କରବେ, ସବସ୍କ୍ରାଇବ୍ କରବେ ଆଉ କମେଣ୍ଟରେ ଜରୁର ବତାବେ। ଫେର୍ ଗୁଟେ ନେକ୍ସଟ ଭିଡିଓ ଆପଣମାନଙ୍କର ଲାଗି ନେଇକିରି ଆସ୍ମା। ସେତେବେଲେ ଯାଏ ବାଏ।